ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡିଓରେ, ଯେନ୍ଥିରେ କି ଆମେ ଆଜିର ଭିଡିଓରେ ଜାନମା କି ଯେନ୍ଥିରେ କି ଆପଣଙ୍କର ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନାର ଯେନ୍ଟା କି ଆୟୁଷ୍ମାନ ଭାରତ କାର୍ଡ ଅଛେ, ସେଥିରେ କେତେ ଜଣଙ୍କର କାର୍ଡର ଲିଷ୍ଟ ବାହାରି ଯାଇଛେ, ଆଉ କେତେ ଜଣଙ୍କର ଯେନ୍ଟା କି ଲିଷ୍ଟ ଆସିଛେ, କାହାର କାର୍ଡ ଆସିଛେ, ଆଉ ନାଁ ୱାଇଜ ଆମେ ଚେକ୍ କର୍ମା, ଠିକ୍ ଅଛେ? ଯେନ୍ଟା କି ଜଣ ପ୍ରତି ଚେକ୍ କର୍ମା, ଯେତେ ଯେ ଗୁଟେ ଫ୍ୟାମିଲି ମେମ୍ବରରେ ଯେ କେତେ ଜଣଙ୍କର କାର୍ଡ ଅଛେ, ଠିକ୍ ଅଛେ? ଏଥିର ଫୁଲ୍ ଭିଡିଓ ଆମେ ଦେଖମା, ଯେନ୍ଥିରେ କି ଆପଣମାନେ ସେଥିଲାଗି ଭିଡିଓ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଏମାନେ ଆପଣ ଭିଡିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ଆଇକନ୍ ସିଲେକ୍ଟ କରୁନ୍। ଆଉ କିଛି ବି ଯଦି ପଚରାବାର ଅଛେ ବେଲେ କମେଣ୍ଟ ବକ୍ସ ସବୁବେଲେ ଖୋଲା ଅଛେ, କମେଣ୍ଟରେ କମେଣ୍ଟ କରୁନ୍, ନିଜର ଯେନ୍ଟା କି ତଥ୍ୟ ଲେଖୁନ୍। ତ ଏଇନେ ଆମେ ଭିଡିଓକେ ଷ୍ଟାର୍ଟ କର୍ମା। ଯେନ୍ଟା କି ଗୁଗଲରେ ଆସବେ ଆଉ ଆପଣମାନେ ସର୍ଚ୍ଚ କରବେ ଯେନ୍ଟା କି ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା। ତ ଇନ ଯେତେବେଲେ ଆପଣମାନେ ସର୍ଚ୍ଚ କରୁଛନ୍, ଆପଣଙ୍କୁ ଯେନ୍ଟା କି ଇନ ଦେଖବାର୍କେ ମିଲିଯିବା ତାର ଯେନ୍ଟା କି ସାଇଟ୍ଟା, ଠିକ୍ ଅଛେ? ମୁଇଁ ଆପଣଙ୍କୁ କ୍ଲିକ୍ କରି କରି ଦେଖଉଛେ। ତାପରେ ନେକ୍ସଟ ଆଜ୍ଞା ଆପଣମାନେ ଦେଖିପାରୁଥିବେ, ଇନ ଯେନ୍ଟା କି ତାର ଅଫିସିଆଲ ୱେବସାଇଟ୍ ଆମକେ ଇନ ମିଲୁଛେ। ଇତାର ଉପରେ ଆପଣମାନେ କ୍ଲିକ୍ କରବେ, ଅଲଗା ଜାଗାନେ କ୍ଲିକ୍ ନାଇଁ କରବେ। ତ ଆମେ ଯେନ୍ଟା କି କ୍ଲିକ୍ କରିଦେମା ଆଉ ଇତାର ୱେବସାଇଟ୍କେ ଖୋଲି ପକାମା। ତାପରେ ନେକ୍ସଟ ଆପଣମାନେ ଇନ ଦେଖିପାରୁଥିବେ, ଆପଣଙ୍କର ଯେନ୍ଟା କି କିଛି ବୋଲେ ଯେନ୍ଟା କି ଗୁଟେ ଏରର ଦେଖାବା। ତ ଏଠାନେ ଆପଣମାନେ ହୋମ୍ ବଟନ୍ କ୍ଲିକ୍ କରିଦେବେ। ତାପରେ ନେକ୍ସଟ ଆପଣଙ୍କର ଇନ ଯେନ୍ଟା କି ଆସୁଛେ କାଣା, ଆପଣଙ୍କର ଯେନ୍ଟା କି ତାର ଅଫିସିଆଲ ୱେବସାଇଟ୍ ଆସିଲା। ଇନ ଆପଣଙ୍କର ଟୋଲ୍ ଫ୍ରି ନମ୍ବର ଯେନ୍ଟା କି ତିନିଟା ଦିଆହେଇଛେ। ଗୁଟେ ଟୋଲ୍ ଫ୍ରି ନମ୍ବର ଇନ ଅଛେ, ଯେନ୍ଟା କି କଲ୍ କରିକି ବୁଝିପାରବେ, ଗୁଟେ ହେଲ୍ପଲାଇନ୍ ଅଛେ, ଆଉ ଗୁଟେ ଯେନ୍ଟା କି ସ୍ମାର୍ଟ କାର୍ଡ ବିଷୟରେ ଗୁଟେ ଅଛେ, ଠିକ୍ ଅଛେ? ତ ଏଇ ସବୁ କିଛି ନମ୍ବର ମାନକେ କଲ୍ କରିକରି ଆପଣମାନେ ବୁଝିପାରବେ ଆପଣଙ୍କର ଡିଟେଲ୍ସ, ଠିକ୍ ଅଛେ? ଲେକିନ୍ ଆଜ୍ଞା ଆମେ ତ ଯେନ୍ଟା କି ଲିଷ୍ଟ ଚେକ୍ କର୍ମା, ଯେନ୍ଟା କି କାହାର ନାଁରେ ଅଛେ, କେତେ ଜଣଙ୍କର ଆସିଛେ। ତ ଇନ ଯେନ୍ଟା କି ବେନିଫିସିଆରୀ ଲିଷ୍ଟ ବୋଲିକରି ଗୁଟେ ଦେଖାବାର୍କେ ମିଲୁଛେ। ତ ଇତାର ଉପରେ ଆପଣମାନେ କ୍ଲିକ୍ କରବେ, ଯେନ୍ଟା କି ଆପଣମାନେ ମୋବାଇଲ ଫୋନରେ ବି ଯଦି କରୁଛନ୍ ବେଲେ ଇ ପ୍ରୋସେସଟା କରବେ, ଠିକ୍ ଅଛେ? ତାପରେ ଇନ କ୍ଲିକ୍ କରିଦେଲା ପରେ ନେକ୍ସଟ ଆପଣଙ୍କର ଇନ ଆପଣମାନେ ଇନ ଡିଷ୍ଟ୍ରିକ୍ଟ ଚୁଜ୍ କରବେ, ଡିଷ୍ଟ୍ରିକ୍ଟକେ ସିଲେକ୍ଟ କରବେ ଏଇ ଜାଗାରେ। ଇନ ବ୍ଲକକେ, ଆପଣଙ୍କର ବ୍ଲକ ଅଫିସ ସିଲେକ୍ଟ କରବେ। ତାପରେ ଆପଣଙ୍କର ସିଲେକ୍ଟ କରବେ ଇନ GP ବା ଗ୍ରାମ ପଞ୍ଚାୟତକେ। ତାପରେ ନେକ୍ସଟ ଇନ ମୋବାଇଲ ନମ୍ବର ଗୁଟେ ଦେଇଦେବେ, ଆଉ ଇନ ସର୍ଚ୍ଚ ବଟନ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ? ଡାଇରେକ୍ଟ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଯେନ୍ଥିରେ କି କେନ୍ତା କରି ଆପଣମାନେ ଏଠାନେ ଦେବେ, ଠିକ୍ ଅଛେ? ଇନ ଏଇ ଭଳିଆ ଆମେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେମା, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମର। ତାପରେ ଇନ ଯେନ୍ଟା କି ବ୍ଲକ ଆମେ ଯେକୌଣସି ଗୁଟେ ଦେଇଦେମା ଡେମୋରେ। ତାପରେ GP ବା ଗ୍ରାମ ପଞ୍ଚାୟତ ଯେନ୍ଟା କି ଆପଣମାନେ ଦେଇଦେବେ। ତାପରେ ନେକ୍ସଟ ଇନ ମୋବାଇଲ ନମ୍ବର ଦେମା, ଠିକ୍ ଅଛେ? ତ ମୋବାଇଲ ନମ୍ବର ଯେନ୍ଟା କି ଆମେ ଇ ଭଳିଆ ଦେମା, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, ମୁଇଁ ଦେଇ ଦଉଛେ ଯେନ୍ଥିରେ କି। ତାପରେ ଦେନ୍ ସର୍ଚ୍ଚ। ତାପରେ ଆଜ୍ଞା ଆପଣଙ୍କର ଯେନ୍ ମୋବାଇଲ ନମ୍ବର ସେଥି ଗୁଟେ OTP ଯିବା, ଠିକ୍ ଅଛେ? ତ ଆପଣମାନେ କାଣା କରବେ, ପହଲା ଫାର୍ଷ୍ଟ ବୋଲି କ୍ୟାପଚା କୋଡ୍ ଦେଖାଯାଉଛେ, ଇନ ଭରିଦେବେ। ତାପରେ ନେକ୍ସଟ ଇନ OTP ଭରବେ। ତାପରେ ନେକ୍ସଟ ଇନ ସବମିଟ୍ ମାରିଦେବେ, ଠିକ୍ ଅଛେ? ତ ଏଇ ସବୁ କିଛି ଡିଟେଲ୍ସ ଆମେ ଫିଲ୍ଅପ୍ କରିକରି ଦେଖମା, ଯେନ୍ଥିରେ କି ଗୁଟ୍ ଗୁଟ୍ କରି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିରେ କି ଆପଣମାନେ ବି ନିଜେ ଚେକ୍ କରିପାରବେ ନିର୍ଭୁଲ ଭାବେ ଆଉ ନିଜେ ଯେନ୍ଟା କି ଦେଖିପାରବେ, ଠିକ୍ ଅଛେ? ତାପରେ ଇନ ଆମେ OTPକେ ଭରିଦେମା। OTP ପଲେଇ ଆଏଲା, 125175, ଠିକ୍ ଅଛେ? OTP ମୁଇଁ ଦେଖେଇ ଦଉଛେ, କିଛି ଇ ଭଳିଆ OTP ଆସବା, ଠିକ୍ ଅଛେ? ତାପରେ ଦେନ୍ ସବମିଟ୍। ତାପରେ ଇନ ଆପଣମାନେ ଦେଖିପାରୁଥିବେ, ସକ୍ସେସ୍ ଆସବା ଇ ଭଳିଆ OTP, ଯେନ୍ଥିରେ କି ତାର ଏଇଟା ଲେଖିଦେବା। ତାପରେ ଆପଣମାନେ ଇନ ଓକେ ବଟନ୍ ଠାନେ କ୍ଲିକ୍ କରବେ। ତ ଓକେ ବଟନ୍ ଠାନେ ଯେତେବେଲେ ଆପଣମାନେ କ୍ଲିକ୍ କରିଦଉଛନ୍, ଆପଣଙ୍କର ଯେତେ ବି ଲିଷ୍ଟ ଥିବା ଆପଣଙ୍କର ପଞ୍ଚାୟତର ସମସ୍ତଙ୍କର ଲିଷ୍ଟ ପଲେଇ ଆସବା, ଠିକ୍ ଅଛେ? ତ ଇନ ଆମେ ଯେନ୍ଟା କି ଏଟାକେ ଟିକେ ମୁଇଁ ଉପରକେ ନେଇଯାଉଛେ, ଆପଣମାନେ ଦେଖିପାରୁଥିବେ ଇନ ଯେନ୍ଟା କି ଆପଣଙ୍କର ପଲେଇ ଆସଲା କାଣା, ଆପଣଙ୍କର ସିରିଆଲ ନମ୍ବର ଗୁଟେ, ଠିକ୍ ଅଛେ, ଇକନେ। ତାପରେ ନେକ୍ସଟ ଆପଣଙ୍କର ଦେଖବାର୍କେ ପାଇବେ ଆପଣମାନେ ଷ୍ଟେଟ୍, ତାପରେ ଡିଷ୍ଟ୍ରିକ୍ଟ ବା ଜିଲ୍ଲାକେ ଆପଣମାନେ ପାଇପାରବେ। ତାପରେ ଯେନ୍ଟା କି ଆପଣଙ୍କର ଯେନ୍ଟା କି ବ୍ଲକ, ଠିକ୍ ଅଛେ। ତାପରେ ଯେନ୍ଟା କି ଆପଣଙ୍କର ଗ୍ରାମ ପଞ୍ଚାୟତ, ତାପରେ ଆପଣଙ୍କର ନିଜ ନିଜର ଗାଁର ନାଁ, ତାପରେ ରାସନ କାର୍ଡର ନମ୍ବର ଇନ ଅଛେ, ତାପରେ କାହାର ନାଁରେ ଅଛେ କାର୍ଡ ସେ ନାଁ ଇନ ପାଇଯିବେ। ତାପରେ ମେଲ୍ କି ଫିମେଲ୍ ଇ ଲାଇନ୍ରେ ଅଛେ। ତାପରେ ଆଧାର ନମ୍ବର ତାକର ଅଛେ, ଯେନ୍ଟା କି କେତେଟା ଡିଜିଟ୍ ଆପଣମାନେ ଇନ ଦେଖିକରି ଜାଣିପାରବେ ଯେ ମୋରଟା ଇ କାର୍ଡ ଆସିଛେ ବୋଲିକରି। ତାପରେ ଇନ ହେଲ୍ଥ ID number. ଏତ୍କି ଜିନିଷ୍ ଆପଣଙ୍କର ଏତେ ତାର୍ ମାନେ ଡକୁମେଣ୍ଟରେ ଦେଖବାର୍କେ ପାଉଛୁଁ ଆମେ। ଲେକିନ୍ ଆଜ୍ଞା ମାନେ ଇ ଲିଷ୍ଟକେ ଆମେ ଯଦି କାଢ଼ମା ବେଲେ କେନ୍ତା କରି କାଢ଼ି ପାରମା? ତ ଏଥିର୍ ଲାଗି କାଢ଼ବାର୍ ଲାଗି ହେଲେ ଆପଣମାନେ କାଣା କରବେ, ଇନ ଦେଖିପାରୁଥିବେ ମୁଇଁ ଯେନ୍ଟା କି ଆପଣଙ୍କୁ ଦେଖେଇ ଦଉଛେ, ଯେନ୍ଥିରେ କି ଆପଣଙ୍କୁ ସ୍କ୍ରୋଲ୍ ଡାଉନ୍ କରିକରି ଇନ ଗୁଟେ ଅଛେ ଯେ କାଣା ଆପଣଙ୍କର ଯେନ୍ଟା କି ଦେଖିପାରୁଥିବେ, ଏଇଟା ଗୋଟେ PDFର ଲୋଗୋ ହେ, ଠିକ୍ ଅଛେ। ତାର୍ ଉପରେ ଆପଣମାନେ କ୍ଲିକ୍ କରବେ ବେଲେ ଇ ଲିଷ୍ଟଟା ଡାଉନଲୋଡ୍ ହେଇଯିବା, ଠିକ୍ ଅଛେ। ଲେକିନ୍ ଆଜ୍ଞା ମାନେ ଇତାର୍ ଛଡ଼ା ଆମେ ଆର୍ କେନ୍ତା କରି ଚେକ୍ କରିପାରମା? ଆପଣମାନେ ନାଁକେ ସର୍ଚ୍ଚ କରବେ, ଠିକ୍ ଅଛେ। ନାମକେ ଇନ ସର୍ଚ୍ଚ କରବେ। ଇନ ଆପଣମାନେ ଯେନ୍ ଇ ବକ୍ସ ଆଡ଼େ ଦେଖୁଥିବେ ସର୍ଚ୍ଚ ଆଇକନ୍, ଇ ଭିତରେ ଆପଣଙ୍କର ନିଜର ନାଁକେ ଲେଖିଦେବେ, ଠିକ୍ ଅଛେ। ନାଁ ଇ ଭିତରେ ଲେଖିବେ, ଯେନ୍ତା କି ମୁଇଁ ଇନ ଗୁଟେ ନାଁଟେ ଲେଖ୍ମି, ଠିକ୍ ଅଛେ। ଇନ ମୁଇଁ ଲେଖିଦେଲି ଯେନ୍ଟା କି ତ ଏଇ ଭଳିଆ ଯଦି ନାଁ ଲେଖିଦେବେ, ଇନ କାଣା ହେବା କି ସେ ନାଁ ଇନ ପଲେଇ ଆସ୍ବା, ଠିକ୍ ଅଛେ। ଏଇ ଭଳିଆ ନାଁ ଆପଣମାନେ ବି ଲେଖିପାରବେ ଇନ, ଆଉ ଇଠାନେ ନାଁ ଲେଖିକରି ଆପଣମାନେ ନିଜର ଏଟାକେ ସର୍ଚ୍ଚ ବି କରିପାରବେ, ଠିକ୍ ଅଛେ। ତାପରେ ଆର୍ କାଣା ରହେଲା, ଲିଷ୍ଟକେ ଡାଉନଲୋଡ୍ ବି କରିପାରବେ, ଆଉ ଲିଷ୍ଟରେ ନାଁ ବି ଚେକ୍ କରିପାରବେ। ତ ମୁଇଁ ଗୁଟେ ଏକ୍ଜାମ୍ପଲ୍ ମୁଇଁ ଇନ ଦେଖେଇ ଦଉଛେ ଆପଣମାନକେ, ଯେନ୍ଟା କି ଆପଣମାନେ କେନ୍ତା କରି ଏଟା ସର୍ଚ୍ଚ କରବେ। ଆମେ ଗୁଟେ ନାଁଟେ ଇନ ମାରିଦେଲା। ତ ଇନ ଯେତେବେଲେ ମୁଇଁ ନାମଟା ସର୍ଚ୍ଚ କରିଦଉଛେଁ, ତ ଇନ ଦେଖିପାରୁଥିବେ ସଜେସନରେ ତାର୍ ଇନ ପଲେଇ ଆସୁଛେ, ତାର୍ ନାମ ସହିତ ସବୁ କିଛି ଏଠାନେ ପଲେଇ ଆସୁଛେ, ଠିକ୍ ଅଛେ। ଲେକିନ୍ ଗୁଟେ ନାମରେ ଯଦି ଦୁଇଟା ତିନିଟା କାର୍ଡ ଥିବା ବେଲେ ବି ତ ବି ଇନ ଆପଣମାନେ ଲିଷ୍ଟେଡ୍ ୱାଇଜ୍ ପଲେଇ ଆସବା, ଠିକ୍ ଅଛେ, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ। ତ ଏଇ ଭଳିଆ ଆପଣମାନେ ଯେନ୍ଟା କି କାଣା କରବେ, ଆପଣଙ୍କର ନିଜ ନିଜର କାର୍ଡକେ ଦେଖିପାରବେ, ଠିକ୍ ଅଛେ। ଆଉ ଏଟାକେ ଦେଖିପାରବେ, ଏଟା ଡାଉନଲୋଡ୍ କରି ପକାବେ, ଯେନ୍ଟା କି ଆପଣମାନେ ଯେନ୍ଟା କି ସବୁବେଲେ ଦେଖିପାରବେ, ଠିକ୍ ଅଛେ, ଏଟାକେ ଡାଉନଲୋଡ୍ କରିଦେଲେ ଲିଷ୍ଟଟା। ତ ଏଇ ଭଳିଆ ଆମେ ଯେନ୍ଟା କି ଏଟାକେ ଡାଉନଲୋଡ୍ କରିଦଉଁ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଯେନ୍ଥିରେ କେନ୍ତା ଦେଖାଦେବା ଆପଣମାନକେ। ଠିକ୍ ଅଛେ। ତ ଏଇ ଭଳିଆ ଆପଣମାନେ ଡାଉନଲୋଡ୍ କରିପାରବେ, ଯେନ୍ଟା କି ଡାଉନଲୋଡ୍ ହେଇଗଲା, ଦେଖିପାରୁଥିବେ ଉପରେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତ ଇନ ଆମର ଲିଷ୍ଟଟା ପଲେଇ ଆସଲା, ଆପଣମାନେ ଦେଖିପାରୁଥିବେ। ତ ଇନ ଯେତେବେଲେ ଲିଷ୍ଟ ପଲେଇ ଆସଲା, ଆମେ ଯେଟାକି ଏଟାକେ ବନ୍ଦ କର୍ମା ବେଲେ ଆମକେ ଯେନ୍ଟାକି ଇନ ଲିଷ୍ଟଟା ଦେଖେଇଦେବା, ଠିକ୍ ଅଛେ। ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଇ ଭଳିଆ ଲିଷ୍ଟ ପଲେଇ ଆସବା। ଆପଣମାନେ ଚାହିଁବେ ବେଲେ ଏଟାକେ ଆପଣମାନେ ଯେନ୍ଟାକି ରଖି ବି ପାରବେ, ୟା ତ ଆପଣମାନେ ଏଥିରେ ଯେନ୍ଟାକି ଆପଣଙ୍କ ନିଜ ନିଜର ନାଁକେ ଦେଖି ବି ପାରବେ, ଠିକ୍ ଅଛେ, ଯେନ୍ଟାକି ମନ ଇଚ୍ଛା। ତ ଦେଖିପାରୁଥିବେ, ଏଇ ଭଳିଆ ଯେନ୍ଟାକି ବହୁତ ସାରା ଲିଷ୍ଟ ଅଛେ, ଯେନ୍ଥିରେ କି ଆପଣମାନେ ନିଜରଟା ବି ଦେଖିପାରବେ, ଆଉ ଆପଣ ବହୁତ ସାରା ପେଜ୍ ଅଛେ, ଆପଣମାନେ ସ୍କ୍ରୋଲ୍ ଡାଉନ୍ କରିଥିଲେ ଆପଣମାନେ ଦେଖିପାରବେ, ଠିକ୍ ଅଛେ, ଲିଷ୍ଟକେ ଯେତେବେଲେ ବାହାର କରିଦେବେ। ତ ଇ ଲିଷ୍ଟ ବାହାର କରି ସାରିଲା ପରେ ଇନ ଯେନ୍ଟାକି ଆପଣମାନେ ଗାଁ ୱାଇଜ୍ ଆପଣମାନେ ସାଇଡ଼୍ରେ ଅଛେ, ଠିକ୍ ଅଛେ। ଇନ ଆମେ ଯେନ୍ଟାକି ଦେଖି ଜାଣି ପକାମା, ଇଟା ହଉଛେ ଯେନ୍ଟାକି ଆପଣଙ୍କର ଭିଲେଜର ନେମ୍ ଆସଲା, ଆଉ ଇନ ଯେନ୍ଟାକି ରାସନ କାର୍ଡର ନମ୍ବର ଆସିଗଲା, ତାପରେ ନେକ୍ସଟ ଇନ ବେନିଫିସିଆରୀ ନେମ୍, ମେଲ୍ କି ଫିମେଲ୍, ତାପରେ ଆଧାର ନମ୍ବର କେତେଟା ଡିଜିଟ୍ ଦେଖାବାର, ହେଲ୍ଥ ଆଇଡି, ସବୁ କିଛି। ତାପରେ ଆଜ୍ଞା ଆପଣମାନେ ଦେଖିପାରୁଥିବେ, ସବୁ କିଛି ଛାଡ଼ିକରି ଆପଣଙ୍କର ଇନ ଯେନ୍ଟାକି ଡିଷ୍ଟ୍ରିକ୍ଟ ଦେଖାଉଛେ, ଆଉ ଇନ ବ୍ଲକ ଦେଖାଲା, ଆଉ ଇନ ଯେନ୍ଟାକି ଜିପି ଦେଖାଉଛେ, ଠିକ୍ ଅଛେ। ତ ଇ ଭଳିଆ ଆପଣମାନେ ଦେଖିପାରବେ, ଠିକ୍ ଅଛେ। ତ ଏଇଟା ହେଲା ଯେନ୍ଟାକି ଆମର ଲିଷ୍ଟଟା, ଯେନ୍ଥିରେ କି ଆପଣଙ୍କୁ ମୁଇଁ ଦେଖେଇଦେଲି, ଠିକ୍ ଅଛେ। ଏନ୍ତା କରିକରି ଆପଣମାନେ ଚେକ୍ କରିପାରବେ ନିଜ ନିଜର ନାଁ ଲିଷ୍ଟଟା, ଠିକ୍ ଅଛେ। ଭିଡ଼ିଓ ଯଦି ଭଲ୍ ଲାଗିଛି ବେଲେ ଆପଣ ଭିଡ଼ିଓକେ ସେୟାର କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ସବେ ଯେନ୍ତା ଜାଣିପାରବେ, ସବେ ଯେନ୍ତା ବୁଝିପାରବେ। ଆର୍ ବି ଯଦି କିଛି କ୍ୱେଶ୍ଚନ୍ ଥିବା ବେଲେ ଆପଣ ନିହାତି କମେଣ୍ଟ କରିକରି ଜଣାବେ। ଇନୁ ଆଡ଼େ ଆମେ ଭିଡ଼ିଓକେ ଏଣ୍ଡ କର୍ମା। ଧନ୍ୟବାଦ ଆଜ୍ଞା, ନମସ୍କାର, ଜୁହାର।